ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ରେ। ମୁଇଁ ଆଜ୍ ମୁଗ୍ ଦାଲ୍ ଆଉ ମୁନଗା ଶାଗର ଗୁଟେ ରେସିପି ନେଇକରି ଆସିଛେଁ। ହୋପ୍ ଆପଣମାନକୁ ଇ ରେସିପିଟା ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲା, ତାହେଲେ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ସେୟାର କରିଦେବେ। ଇ ରେସିପିଟା ବହୁତ ଇଜି ଆଏ, ବହୁତ ହେଲ୍ଦି ବି ଆଏ। ତ ହୋପ୍ ଆପଣମାନେ ଇ ଭିଡ଼ିଓଟା ଲାଷ୍ଟ ତକ୍ ଦେଖିବେ। ତ ଚାଲୁନ୍ ଦେଖମା ମୁଇଁ ଏଥିର୍ ଲାଗି କାଣା କାଣା ନେଇଛେଁ। ମୁଇଁ ଇନେ ହାଫ୍ କପ୍ ଭଜା ମୁଗ୍ ଦାଲ୍ ନେଇଛେଁ, ଆଉ ମୁନଗା ଶାଗ୍ ନେଇଛେଁ ସାତ ଆଠଟା ଡେମ୍ଫ। ଫୁଟନା ଦେବାର୍ ଲାଗି ମୁଇଁ ଲେସୁନ୍ ସାତ ଆଠଟା, କଞ୍ଚା ମିର୍ଚା ଦୁଇଟା ଆଉ ଜିରା କିଛି ନେଇଛେଁ। ତ ଚାଲୁନ୍ ଆରମ୍ଭ କର୍ମା। ଇନେ ମୁଇଁ ହାଫ୍ କପ୍ ମୁଗ୍ ଦାଲ୍ ଲାଗି 2 କପ୍ ପାଏନ୍ ନେଇଛେଁ। ପାଏନ୍କେ ଗରମ୍ ହେବାର୍ ଲାଗି ଛାଡ଼ିଦେବି। ଦେଖୁଥିବେ, ପାଏନ୍ ଫୁଟି ଆସ୍ଲାନ। ମୁଇଁ ଏବେ ଇନେ ମୁଗ୍ ଦାଲ୍କେ ଭଲ୍ସେ ଧୁଇ ଧୁଆ କରି ପକେଇଦେଲି। ମୁଇଁ ଇନେ ହଲ୍ଦି ହାଫ୍ ଚାମଚ ଆଉ ସ୍ୱାଦ ଅନୁସାରେ ନୁନ୍ ପକାଇଲି। ଭଲ୍ସେ ତାହାକେ ମୁଇଁ ଘାଣ୍ଟି ଦେଲି। ଇନେ ମୁଇଁ ତାହାକେ 15ରୁ 20 ମିନିଟ୍ ତକ୍ ମିଡ଼ିୟମ୍ ଫ୍ଲେମ୍ରେ ସିଝାବି, 90% ସିଝବାର୍ ତକ୍। ସେଥିର୍ଲାଗି ମୁଇଁ ଢାପିଦେଲି। 15ରୁ 20 ମିନିଟ୍ ପରେ ଦେଖୁନ୍, ସିଝି ଯାଇଛି 90%। ଇତାନୁ ଏତ୍କା ତାହାକେ ନି ସିଝାବେ। ଏବେ ମୁଇଁ ଇନେ ପକାଲି ମୁନଗା ଶାଗ୍। ତାହାକେ ମିକ୍ସ କରିଦେଲି। ମୁନଗା ଶାଗ୍କେ ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ସେଥିର୍ଲାଗି ମୁଇଁ ମିଡ଼ିୟମ୍ ଫ୍ଲେମ୍ରେ 5ରୁ 10 ମିନିଟ୍ ତକ୍ ତାହାକେ ସିଝାବି। ଦେଖୁନ୍, ଭଲ୍ସେ ପୁରା ଦାଏଲ୍ ସାଙ୍ଗେ ମିଶିଗଲାନ, ସିଝି ଆସ୍ଲାନ। ଦେଖୁନ୍, ଇନେ ପୁରା ମୁନଗା ଶାଗ୍ ଦାଏଲ୍ ସାଙ୍ଗେ ଭଲ୍ସେ ମିକ୍ସ ହେଇଯାଇଛେ। ଇନେ ଟିକେ ବହଲିଆ ହେଇଛେ, ତ ମୁଇଁ ଇନେ ଟିକେ ପାଏନ୍ ମିଶାବି। ସେଥିର୍ଲାଗି ଇନେ ମୁଇଁ ଗରମ୍ ପାଏନ୍ ମିଶଉଛେଁ, ଥଣ୍ଡା ପାଏନ୍ ୟୁଜ୍ ନି କରବେ। ତ ଚାଲୁନ୍ ଯିମା ନେକ୍ସଟ ଷ୍ଟେପ୍କେ। ମୁଇଁ ଇନେ ଫୁଟନା ଦେବାର୍ ଲାଗି ଫାର୍ଷ୍ଟ କଢ଼େଇରେ 2 ଚାମଚ ତେଲ୍ ନେଲି। ତେଲ୍କେ ଠିକ୍ସେ ଗରମ୍ ହେବାର୍ ଲାଗି ଛାଡ଼ିଦେଲି। ତାପରେ ପକାଇଲି ଜିରା। ଜିରା ଫୁଟିଗଲା ପରେ ମୁଇଁ ଇନେ ପକାଲି ଲେସୁନ୍କେ ଛେଞ୍ଚି ଦେଇଥିଲି, ଛେଚା ଲେସୁନ୍ ମୁଇଁ ଇନେ ପକାଲି, ଶୁଖା ମିର୍ଚା ଦୁଇଟା ପକାଲି, ତାକେ ଭଲ୍ସେ ଘାଣ୍ଟି ଦେଲି। ଦେଖିପାରୁଥିବେ, ପୁରା ଭଲ୍ସେ ଫ୍ରାଏ ହେଇଗଲା। ମୁଇଁ ଏବେ ମୁଗ୍ ଦାଲ୍କେ ଆଉ ମୁନଗା ଶାଗ୍କେ ମିଶେଇଦେଲି। ତ ଦେଖନ୍ତୁ, ରେଡ଼ି ହେଇଗଲା। ମୁନଗା ଶାଗ୍ରେ ଭିଟାମିନ୍ ଅଛେ, ପ୍ରୋଟିନ୍ ଅଛେ, ମିନେରାଲ୍ ଅଛେ, ଭିଟାମିନ୍ ଏ ଅଛେ, ଯେନ୍ଟାକି ଆମର୍ ଆଖି ଲାଗି ବହୁତ ଭଲ୍ ଏ। ଆଉ ମୁଗ୍ ଦାଏଲ୍ରେ ଆଣ୍ଟିଅକ୍ସିଡେଣ୍ଟ ଅଛେ, ଯେନ୍ଟାକି ଆମର୍ ବଡିରେ କେନ୍ସି ବି ରୋଗ୍ ହେଲା, ତାହାକେ ଅଟକାବାର୍ ଲାଗି ବହୁତ ସାହାଯ୍ୟ କରସି। ହାଇ ବ୍ଲଡ଼ ପ୍ରେସର୍କେ ବି ସେ ରିଡ୍ୟୁସ୍ କରସି। ହୋପ୍ ଇ ରେସିପିଟା ଆପଣମାନଙ୍କୁ ପସନ୍ଦ ଆସିଥିବା। ଯଦି ପସନ୍ଦ ଆସିଲା, ଭିଡ଼ିଓକେ ପ୍ଲିଜ୍ ଲାଇକ୍ କରିଦିଅନ୍ତୁ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍ତୁ, ଆଉ ଭିଡ଼ିଓକେ ଆପଣଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦିଅନ୍ତୁ। ଆଉ ଜୁହାର ସମସ୍ତଙ୍କୁ। Thank you for watching. Tata.